ଜୟ ଶ୍ରୀ କୃଷ୍ଣ। Hello friends, daily ସକାଲୁ ସବୁବେଲେ ସମସ୍ତଙ୍କର୍ ଚିନ୍ତା ଥିସି ଯେ କାଣା ବ୍ରେକଫାଷ୍ଟ ବନାମୁ ବୋଲିକରି। ତ ଇ ବ୍ରେକଫାଷ୍ଟ ରେସିପିକେ ଆପଣମାନେ ମିନିଟ୍‌ରେ ହିଁ ବନେଇ ପାରବେ। ଘରେ କିଛି ନି ଥିଲେ ବି ଇ ରେସିପିକେ ସାଙ୍ଗେ ସାଙ୍ଗେ ଗେଷ୍ଟ ଆସଲେ ବନେଇ କରି ଦେଇ ପାରବେ। ଗେଷ୍ଟମାନେ ଏଟାକେ ଖାଇକରି ବହୁତ ପ୍ରଶଂସା ବି କରବେ। କଢ଼େଇଟେ ବସିଛେଁ ଆଉ ପ୍ୟାନ୍ ଗରମ ହେବା ଲାଗି ଦେଇଛେଁ। ସେଥିରେ ଅଦା ଛେଞ୍ଚା 1 ଚାମଚ, ନୁନ୍ ଟେଷ୍ଟ ଅନୁସାରେ ଦେଇଛେଁ ଆଉ ସବୁକେ ମିଶେଇ ଦେଇଛେଁ। ହେତ୍କେ ସେଥିରେ ଧଳା ରାଇସ୍, ଚିଲି ଫ୍ଲେକ୍ସ, ଧନିଆ ପତର୍ ଦେଇ ଦେଇଛେଁ ଆଉ ଭଲସେ ମିଶେଇ ଦେଇଛେଁ। ହୋମମେଡ୍ ଧନିଆ ଆଉ ଜିରା ପାଉଡର ବି ଟିକେ ଦେଇ ଦେଇଛେଁ 1 ଚାମଚ। ତାପରେ ପ୍ୟାନ୍ ଯେତେବେଲେ ଭଲସେ ଫୁଟିଗଲା, ସୁଜି 1 କପ୍ ଦେଇ ଦେଇଛେଁ ଆଉ ଘାଣ୍ଟି ଦେଇଛେଁ। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର କରବେ ଆଉ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଟିକେ ସୁଜି ଦରକାର ହେଲା, ତ ଆଉ 1 କପ୍ ଫେର୍ ଥରେ ଦେଇ ଦେଇଛେଁ ଆଉ ସବୁକେ ଭଲସେ ମିଶେଇ ଦେଇଛେଁ। ଆପଣମାନେ ଯେତ୍କି ରାଗ୍ ଖାଏବେ, ସେ ହିସାବେ ଚିଲି ଫ୍ଲେକ୍ସ ଦେଇପାରବେ, ଆଉ ଟିକେ ବେଶୀ ଖାଏସନ୍ ବେଲେ ଅଧିକା ଦେଇପାରବେ। ଇଟା ଦେଖୁନ୍, ଟାନ୍ ହେଇ ଆସ୍ଲାନ, ଗୁଟେ ଡୋ ଟାଇପ୍‌ର ହେବା। ଟିକେ ଆଉ ଟାଇମ୍ ଲାଗ୍‌ବା। ସୁଜି ପୁରା ପ୍ୟାନ୍‌କେ ଯେତେବେଲେ ପୁରା ଏବଜର୍ବ କରିନେବା, ଆଉ ଗୁଟେ ପୁରା ଡୋ ହେଇଯିବା, ଅଟା ଯେନ୍ତା ଆମେ ଚଟକିସୁଁ ହେ ଟାଇପ୍‌ର। ତାପରେ ସେଥିରେ 1 ଚାମଚ ତେଲ୍ ଦେଇ ଦେଇଛେଁ ଆଉ ମିଶେଇ ଦେଇଛେଁ। ଇ ଜାଗାରେ ଆପଣମାନେ ଚାହେଁବେ ବେଲେ ସିଝା ଆଲୁ ଗୁଟେ ଦୁଇଟାକେ ଗ୍ରେଟ୍ କରି କରି ଦେଇପାରବେ। ଗ୍ୟାସ୍‌ର ଫ୍ଲେମ୍‌କେ ସିମ୍ କରିଦେଲି ଆଉ 2 ମିନିଟ୍ ଲାଗି ଢାବି କରି ରଖିଦେଇଥିଲି। କଭର୍ କାଢ଼ି କରି ସବୁକେ ଫେର୍ ଥରେ ମିଶେଇ ଦେଇଛେଁ ଆଉ ଗୁଟେ ବଡ଼୍ ଥାଲିରେ ସେଟାକେ ଟ୍ରାନ୍ସଫର୍ କରିଦେଇଛେଁ। ସୁଜି ଯେତେବେଲେ ଥଣ୍ଡା ହେଇଯିବା, ହାତେ ତେଲ୍ ଚାମଚେ ଦେଇକରି ମୁଇଁ ସେଟାକେ ଫେର୍ ଥରେ ଭଲସେ ଚକଟି ଦେଇଛେଁ। ଇ ରେସିପିକେ ଆପଣମାନେ ଯେତେବେଲେ ବି ଚାହିଁଲେ ବନେଇକରି ଖାଇପାରବେ, ସ୍ନାକ୍ସ ଆକାରରେ ହଉ କି ମେନ୍ କୋର୍ସ ହିସାବରେ ବି ହଉ। ଆଉ ଏଇଟା ବହୁତ କ୍ରିସ୍ପି ଆଉ କ୍ରଞ୍ଚି ବନସି। ଥରେ ଟ୍ରାଏ ତ ଆଟଲିଷ୍ଟ କରି ଦେଖୁନ୍ ଆଉ ଗେଷ୍ଟ ଆସଲେ ସର୍ଭ କରି ଦେଖୁନ୍। ତ ତାପରେ ସେଟାକେ ଛୋଟ୍ ଛୋଟ୍ ଗୁଲା କଲି ଆଉ ମୁଇଁ ବରା ସେପ୍‌ରେ ସବୁକେ ବନେଇଦେଲି ଆଉ ଫାଷ୍ଟ ରଖିଦେଲି। ଦେଖୁନ୍, ବରା ଯେନ୍ତା ବନାସୁଁ ଠିକ୍ ସେନ୍ତା ଏକା ବନାବେ। ସବୁ ବରା ଯେତେବେଲେ ବନିଗଲା, ସେଟାକେ ମୁଇଁ ଏବେ ଡିପ୍ ଫ୍ରାଏ କରିଦେମି। କଡ଼େଇ ବସେଇକରି ତେଲ୍ ଗରମ କରିଦେଇଛେଁ। ଏଟାକେ ପୁରା ଗରମ ତେଲ୍‌ରେ ହିଁ ଛାନବାର୍‌କେ ପଡ଼୍‌ସି, ନି ତ ପୁରା ଫାଟିଯିବା। ତ ତେଲ୍ ଗରମ ହେଇଗଲାନ, ମୁଇଁ ଗୁଟ୍ ଗୁଟ୍ କରି ଦେଇ ଦେଇଛେଁ ବରାମାନକୁ ଆଉ ଭଲସେ ଛାନି ପକେଇଛେଁ। ଏଟା ଛାନବାର୍ ଲାଗି ବହୁତ କମ୍ ଟାଇମ୍ ବି ଲାଗ୍‌ସି। ସୁଜିକେ ଯେତେବେଲେ ଘାଣ୍ଟବେ, ସେତେବେଲକେ ବେଶୀ ନରମ ନି କି ବେଶୀ ଟାନ୍ କରି କରି ନି ଘାଣ୍ଟବେ। ଦୁଇ ସାଇଡ଼୍ ହାଲକା ଟିକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ଆସିଗଲେ ତେଲ୍‌ରୁ ଛାନି କରି କାଢ଼ିଦେସି ଆଉ ଗୁଟେ ପ୍ଲେଟ୍‌ରେ ମୁଇଁ ପିଆଜ୍ ଆଉ ଟମାଟୋ କେଚପ୍ ସାଙ୍ଗେ ସର୍ଭ କରିଦେସି। ଆପଣମାନେ ଚାହିଁଲେ ବାଦାମ ଆଉ ଟମାଟୋ ଚଟନି ବି ବନେଇକରି ସର୍ଭ କରିପାରବେ। ବହୁତ ହି କ୍ରିସ୍ପି ବନିଥିଲା। ଦେଖୁନ୍, ସବୁ ବରା ମୁଇଁ ଛାନି ଦେଇଛେଁ। ଆପଣମାନେ ବି ଘରେ ଥରେ ଇ ରେସିପିକେ ବନଉନ୍, ଖାଉନ୍ ଆଉ ନିଜର ଅନୁଭବ ମାମିସ୍ କିଚେନ୍‌ରେ ସେୟାର କରୁନ୍। ନୂଆ ରେସିପି ଦେଖବାର୍ ଲାଗି ମାମିସ୍ କିଚେନ୍‌କେ ସବସ୍କ୍ରାଇବ୍ କରୁନ୍। ସେତେବେଲେ ତକ୍ ବାଏ।